ଆରେ ମା ପ୍ରିୟମ୍ବଦା। ହଁ। ତୁଇ ଦେଖି ପାରୁଛୁ କାରେ ମା? କାଣା ଗୋ? ଇ ଦୁନିଆ ରୀତି ନୀତି କେନ୍ତା ବଦଲି ଗଲାନ। ହଏ ଗୋ ବା। ଆରେ ମା, ଜାନୁଛୁ? ହଁ। ତୋର ଏନ୍ତା ଜୁଆନ ଟୁକିଲ ମନେ ବାଟ୍ ଚାଲବାକେ ମୁସ୍କିଲ ହେଇଗଲାନ ରେ ମା। ହଁ ଗୋ ବା। ଆରେ ମା ପ୍ରିୟମ୍ବଦା। ହଁ ଗୋ ବା। ତୁଇ ତ ମୋର୍ ଗୁଟେ ବଲି ଝି ରେ ମା। ଚାଲଲା ବାଟେ ଦେଖି ଚାହିଁ କରି ଚାଲବୁ, ହାତେ ମାପି କରି ଚାଲବୁ। ଆଲା ଗଲା ବେଲେ ଇ ବାଟେ ସେ ବାଟେ ନାଇଁ ଦେଖବୁ। ହଁ ଗୋ ବା। ତୋର୍ ଲାଗତି ମୁଇଁ କେତେ ସପନ ଦେଖିଛେଁ ରେ ମା। ବଡ଼ ଘର୍ ନେ ତୋକେ ବିହା କରମି, ଧୁମଧାମ ନେ ବିହା କରମି। ବୁଝଲୁ ତ ରେ ମା? ହଁ ଗୋ ବା। ତୋକେ ଆର୍ କାଣା ବୁଝାମି ରେ ମା? ପ୍ରିୟମ୍ବଦା। ହଁ ଗୋ ବା। ତୁଇ ମହୁଲ ଗଛ୍ ତଲେ ବସିକରି ମହୁଲ ବେଟୁଥା ରେ ମା। ମୁଇଁ ସେ ଜଙ୍ଗଲକେ ଯାଉଛେଁ, କାଠ ଖନେ ଆନବି। ହଁ ଗୋ ବା। ଆଗୋ ଏ ବା। ଆରେ ମା। ତୁଇ ଜଙ୍ଗଲକେ ଯାଉଛୁ? ହଏ। ତାହେଲେ ଜଲଦି ଆଇବୁ ଗୋ, ମକେ ଏକଲା ଡର ଲାଗ୍ସି। ନାଇଁ, ନାଇଁ, ନାଇଁ ରେ ମା, ନାଇଁ ଡରବୁ, ମୁଇଁ ପରେ କୁହୁରୁ। ଇ ଆଲି ପାଲି ସବକର୍ ଲୋକ୍ ଜାନସନ୍। ଆମେ ତ ଖଟିଖିଆ ଚାଷୀ ଲୋକ୍ ରେ ମା, କାମ ନାଇଁ କରମୁ ଯେ କାଏଁଟା ଖାଏମୁ? ବଛରକେ ଥରେ ଅମଲ କଲେ ଦୁଇ ମୁଠା ବସି କରି ହାଏ ସୁଖେ ଖାଏମୁ। ହଁ ଗୋ। ତୁଇ ନାଇଁ ଡର ରେ ମା, ମୁଇଁ ସେ ଜଙ୍ଗଲକେ ଯାଉଛେଁ କାଠ ଆନି। ତୁଇ ମହୁଲ ଗଛ ତଲେ ମହୁଲ ବେଟୁଥା। ହାୟ ରେ ମା, ମୁଇଁ ଯାଉଛେଁ, ଦେଖ ତ ନେ। ହଁ ଗୋ ବା। ଆଗୋ ଏ ବା, ବା ଗୋ, ଶୁନ ତ, ଶୁନ ତ। କାଁ ହେଲା ରେ ମା? ଆଗୋ ଏ ବା, ମୁଇଁ ନା ତୋର୍ ଲାଗି ବାସି ପଖାଲ ଆନି ଦେଇଛେଁ ଗୋ, ମୁଠେ ଖାଇ ଦେଇ କରି ଯିବୁ। ମୋର୍ ଲାଗତି ବାସି ପଖାଲ ଆନି ଦେଇଛୁ? ହଏ ଗୋ ବା। ଠିକ୍ କଥା କହେଲୁ ରେ ମୋର୍ ମା। ଦିନ ସରି ଗଲେ ଆର୍ ଥରେ ଦିନ ଆସି, ରାଏତ୍ ସରି ଗଲେ ଆର୍ ଥରେ ଫିର୍ ରାଏତ୍ ଆଏସି, ବଛର୍ ସରି ଗଲେ ଆର୍ ଥରେ ବଛର୍ ଆଏସି। ହଁ ଗୋ। ହେଲେ ଇ ମନୁଷ୍ ଜୀବନ ସରି ଗଲେ ଆର୍ କେଭେ ନାଇଁ ଆସେ ରେ ମା। ଆର୍ ବାସି ଫୁଟେ ଦେ, ଖାଇ କରି ଜଙ୍ଗଲକେ ଯିବି, କେତେବେଲେ ଆସବି, କେତେବେଲେ ନାଇଁ। ହଁ ଗୋ ବା। ହଁ ରେ ମା, ଆନ୍। ଆଗୋ ବା। ଦେଖ ରେ ମା, ମୁଇଁ ଯଉଛେଁ ସେ ଜଙ୍ଗଲକେ, କାଠ ଖନେ ଆନବି, ତୁଇ ମହୁଲ ଗଛ ତଲେ ବସିକରି ମହୁଲ ବେଟୁଥା, ନାଇଁ ଡରବୁ ରେ ମା, ମୁଇଁ ଆସୁଛେଁ। ହଁ ଗୋ ବା। ହଁ, ଦେଖ ରେ ମା। ତାହେଲେ ଜଲଦି ଆସବୁ ଗୋ ବା। ଜଲଦି ଆସବି ରେ ମା, ଜଲଦି ଆସବି, ତୁଇ ଚିନ୍ତା ନାଇଁ କର। ହଁ ଗୋ। ହଁ। ଇ ମା, ଏତ୍କି ସୁନ୍ଦର ଦିଶୁଛେ କେ। ହାୟ, ଏ ମୁଇଁ ମାଖିଛେ ଅତର, ଖୁଜିଛେ ମଲି। ଏ ମୁଇଁ ମାଖିଛେ ଅତର, ଖୁଜିଛେ ମଲି, ଖୁଜିଛେ ମଲି। ମନର ରାଜା ଆଇବେ ବଲି ଗୋ, ମନର ରାଜା ଆଇବେ ବଲି। ଏ ମୁଇଁ ମାଖିଛେ ଅତର, ଖୁଜିଛେ ମଲି। ଏ ମୁଇଁ ମାଖିଛେ ଅତର, ଖୁଜିଛେ ମଲି, ଖୁଜିଛେ ମଲି। ମନର ରାଜା ଆଇବେ ବଲି ଗୋ, ମନର ରାଜା ଆଇବେ ବଲି। ମନର ରାଜା ଆଇବେ ବଲି ଗୋ, ମନର ରାଜା ଆଇବେ ବଲି। ହେ ରସିଆ କହୁଛୁ, ଭୈରା କହୁଛୁ, ମୋର୍ କଥାକେ ଶୁନଲା କି ନାଇଁ କା? ଇହାଦେ କେତେ ସମୟ ହେଲାନ, ଭେଟ୍ କରମି ବଲି କଥା ଦେଇଥିଲା, ହେଲେ ତାର୍ ଦେଖା ଦର୍ଶନ ନାଇଁ। ହେ ଭୈରା କହୁଛୁ କେ ମୁଇଁ କେତେ ଭଲ୍ ପାଏସି। ହେ ଭଗବାନ, ଆମର୍ ଭଲ୍ ପାଏବାଟା ମରବ ନାଇଁ ଜାନୋ। ହେ ଭୈରା କହୁଛୁ, ଆସୁତା, କପଡ଼ା କାଚଲା ବେଲେ ନାଇଁ କାଚିଛେ, କାଏରେ ମୋର୍ ନାଁ ବି ପ୍ରିୟମ୍ବଦା ନାଇଁ ସେ। ଇଏ, କଣ ଦେଖାଯାଉଛି ବେ? ରାଇଟ୍ ସାଇଡ୍‌ରେ ଦେଖିଲେ ସଲମାନ ଖାନ, ଲେଫ୍ଟ ସାଇଡ୍‌ରେ ଦେଖିଲେ ଅମୀର ଖାନ, ତଲକୁ ଦେଖିଲେ ମୁକେଶ ଅମ୍ବାନୀ, ଆଉ ଉପରକୁ ଦେଖିଲେ ମହେନ୍ଦ୍ର ସିଂ ଧୋନି। ଆପଣମାନେ ନିହାତି ଭାବରେ ଜାଣିଥିବେ ରାଇଟ୍ ସାଇଡ୍‌ରେ କାହିଁକି ସଲମାନ ଖାନକୁ ରଖିଲି। ମାନେ ସଲମାନ ଖାନ ରାଇଟ୍ ସାଇଡ୍‌ରେ ଭାତ ଖାଏ, ଆଉ ଲେଫ୍ଟ ସାଇଡ୍‌ରେ ଅମୀର ଖାନକୁ କାହିଁକି ରଖିଲି ଆଜ୍ଞା? ଲେଫ୍ଟ ସାଇଡ୍‌ରେ ଅମୀର ଖାନ ସିଗ୍ନେଚର ମାରେ। ଆଉ ଆପଣମାନେ ନିହାତି ଭାବରେ ଜାଣିଥିବେ, ଏ ମୁକେଶ ଅମ୍ବାନୀ ମାନେ ସେ ଏ ତଲ ଉପରେ ଚାଲୁନାହିଁ, ଖାଲି ସେ 2 ଫୁଟ ଉପରେ ଚାଲୁଛି। ଆପଣମାନେ ନିହାତି ଭାବରେ ଜାଣିଥିବେ ମହେନ୍ଦ୍ର ସିଂ ଧୋନି ମାନେ ଖାଲି ହେଲିକପ୍ଟର ସଟ୍ ତ। ହେଲେ ଇଏ ମୋ ପ୍ରିୟମ୍ବଦା, ମାନେ ମୋ ଗାର୍ଲଫ୍ରେଣ୍ଡ, ମୋ ଅର୍ଦ୍ଧାଙ୍ଗିନୀ, ମାନେ ମୋ ୱାଇଫ, ସେ ଗଲା କୁଆଡ଼େ? ତାକୁ ଟିକିଏ ସାକ୍ଷାତ କରେ, ତାପରେ ସିନା କହିବି, ଇସ୍, ମୁଁ କ'ଣ ଏତେ ଖରାପ? ସବୁ ବୋହିଯିବ ରେ ବାବା, ଠିଆରେ ଠିଆରେ। ହେଇଯିବ ହୋ। ତାହେଲେ ଟିକେ ଆଗକୁ ଯାଏ, ମାନେ ମୋ ଗାର୍ଲଫ୍ରେଣ୍ଡ, ମାନେ ମୋ ପ୍ରିୟମ୍ବଦାକୁ ସାକ୍ଷାତ କରେ। ଏ, ଏ, ତୁମେ ଆର୍ ମୋର୍ ସାଙ୍ଗେ କଥା ନାଇଁ ହେବ? କିଏ ଦେଖଲା ବେ? ମୁଇଁ ପରେ ତମକେ କହିଥିଲି, ମଉଲ ଗଛ ତଲେ ଭେଟ ପଡ଼ମା ବୋଲି। ନାଇଁ, ନାଇଁ, କାଏଁ ଯେ ନି ଆସି? ନାଇଁ, ନାଇଁ, ତୁଇ ଶାଗୁନ ଗଛର ଖାଲେ ନାଇଁ କହିତି? ନାଇଁ, ମୁଇଁ ନାଲେ କହିଥିଲି। ନାଇଁ, ତୁଇ ଖାଲେ କହିଥିଲୁ। ମୁଇଁ ନାଲେ କହିଥିଲି। ନାଇଁ, ଖାଲେ କହିଥିଲୁ। ମୁଇଁ ନାଲେ କହିଥିଲି। ନାଇଁ, ଖାଲେ କହିଥିଲୁ। ମୁଇଁ ନାଲେ କହିଥିଲି, ଭେରା ଗଛ। ଶାଲି ହେ ସମିଆ ତେ ମୋର୍ କାନର୍ ପୁଟକା ହିଟି ଯାଇଥିବାରେ। ହେବା। ମୁଇଁ ଯେ ଜଗିଛେ ନାଲେ, ଦିହି ସାରା ମୋର୍ ଭିଜି ଗଲାନ ଝାଲେ। ଆ ପାସ୍କେ ଆ, ଚୁମା ଗୁଟେ ଦେବି ତୋର୍ ଗାଲେ। ମା କଲେ କଲେ ପ୍ୟାର କରୁଥି, ମା କଲେ କଲେ ପ୍ୟାର କର, ମା କଲେ କଲେ ପ୍ୟାର କରୁଥି, ମା କଲେ କଲେ। କାଏଁ କରବା ତୋର ବୁଆ ଆମକେ ଦେଖିଲେ, କାଏଁ କରବା ତୋର ବୁଆ ଆମକେ ଦେଖିଲେ, ହାୟ ରେ ଆମକେ ଦେଖିଲେ। ପ୍ୟାର କର ମା କଲେ କଲେ, ପ୍ୟାର କରୁଥି ମା କଲେ କଲେ। ଆରେ ମୋର୍ ପ୍ରିୟମ୍ବଦା, ଭଲ୍ ପାଏସି ଗଦା ଗଦା, ତୁଇ ରାଜି ହେଲେ ଧନ, ବୁଲେଇ ନେବି କଲିକତା। ଆରେ ମୋର୍ ପ୍ରିୟମ୍ବଦା, ଭଲ୍ ପାଏସି ଗଦା ଗଦା, ତୁଇ ରାଜି ହେଲେ ଧନ, ପିଲା ଛୁଆ ଦୁଇ ଗଦା। କାଏଁ କରବା ତୋର ବୁଆ ଆମକେ ଦେଖିଲେ, କାଏଁ କରବା ତୋର ବୁଆ ଆମକେ ଦେଖିଲେ, ହାୟ ରେ ଆମକେ ଦେଖିଲେ। ତୁଇ ତାଲେ ମୁଇଁ ନାଲେ, ପ୍ୟାର କରୁଥି ମା କଲେ କଲେ, ପ୍ୟାର କର ମା କଲେ କଲେ, ପ୍ୟାର କରୁଥି ମା କଲେ କଲେ। କେ କୁକୁର ଚାବଲା କେ? ଏ ଧନ୍ୟା। ଏ, କେଁ ହେଲା ଗୋ? ଏ, ହଁ। ଶୁନୁଛ କେଁ? ହଏ। କାହାକେ ଦେଖୁଥିଲ ଗୋ? ଏ ବୁଆ, ହେ ମାମୁକେ ଦେଖୁଥିଲି। ଯେ ଶୁନ ନୁ। ହଁ। ତମେ ମତେ କେତେ ଭଲ ପାଏସ? କେତେ ଭଲ ପାଏସି? ହଏ। ତମେ ମତେ କେତେ ଭଲ ପାଏସ ଯେ? ଆଚ୍ଛା, ପ୍ରିୟମ୍ବଦା। ହଁ। ତମର ବୁଆ କାହିଁ ଗଲେ? ମୋର୍ ବୁଆ? ମୋର୍ ବୁଆ ତ ଜଙ୍ଗଲକେ କାଠ କରି ଯାଇଛେ। ଟୁଡୁ ଟାଣା। ଲାଇଟ୍ ଅଫ୍ କରିଦେଲେ, ସବୁ ସରିଗଲା। ମୁଇଁ କାଁ ବୋଲୁଥିଲି କି? ହଁ। ତମର ବୁଆ କେତେବେଲେ ଆସବେ? ମୋର୍ ବୁଆ? ଏ ଗୋ। ଅଧା ଘଣ୍ଟା ପରେ ଆସିଯିବେ। ଏ ବୁଆ, ଅଧା ଘଣ୍ଟା କିଏ ଦେଖବା? 19 ମିନିଟ୍ 34 ସେକେଣ୍ଡ ନେ ତ କାମ ସମାପ୍ତ। ସତେ? ହଏ। ତ କାହାକେ ଦେଖୁଛ ଗୋ? ଯେ ଆଚ୍ଛା ପ୍ରିୟମ୍ବଦା। ହଁ। ତମେ କେତେ ମତେ ଭଲ ପାଏସ ଗୋ? କେତେ ଭଲ ପାଏସି? ହଏ। ଏତେ ଭଲ ପାଏସି। ଏ ବୁଆ, କୁଲା ନେ ନାପଲେ ବି ନାଇଁ ହୁଏ ମାମୁଁ, ଯେତେ ଭଲ ପାଉଛେ ଯେ ମା। ଯେ ଶୁଣ ନୁ। ହଁ। ମୁଇଁ ତମକେ କେତେ ଭଲ ପାଏସି ଜାନସ? କେତେ ଭଲ ପାଏସ? ଏ ବୁଆ, କହେଲେ ସରେ ନାଇଁ। କହିଦିଅ ଗୋ। ତାହେଲେ ଶୁନ, ଦେଖ। ହଁ। ମୁଇଁ ତମକେ ଚାନ୍ଦ ଯେମିତି ହଁ। ଆକାଶଲୁ ଭଲ ପାଏ, ହଁ। ଆଲୁ ଯେମିତି ପିଆଜକୁ ଭଲ ପାଏ, ଚା ପତି ଯେମିତି ଚିନିକୁ ଭଲ ପାଏ, ମୁଁ ତା ଠାରୁ ଅଧିକ ତୁମକୁ ଭଲ ପାଏ। ସତେ? ହେଲେ ପ୍ରିୟମ୍ବଦା, ହଁ। ତମେ ଆଉ ମୁଁ, ତମେ ଆଉ ମୁଁ। କେତେ ଦିନ ଏ ଲୁକା ଛୁପା ପ୍ରେମ କରିବା? ମାନେ ଖାଲେ ନାଲେ କେତେ ଦିନ ଭେଟ ପଡ଼ିବା? ମୋ ପାଖରେ ଗୋଟେ ଆଇଡିଆ ଅଛି। କି ଆଇଡିଆ ଗୋ? ତମେ ହଁ। ତମ ଘର ଛାଡ଼ିକି, ତମ ଦୁଆର ଛାଡ଼ିକି, ତମ ଗାଁ ଛାଡ଼ିକି, ତମ ସହର ଛାଡ଼ିକି, ତମ ବ୍ଲକ ଛାଡ଼ିକି, ଡିଷ୍ଟ୍ରିକ୍ଟ ଛାଡ଼ିକି ଆମେ ପଲେଇ ଯିବା। ଏ ମୋର୍ ବା, ମୋର୍ ବା ଗୋ। ତମର ବୁଆକେ କେନ୍ ପଚରା ହେ? ତମର ବୁଆକେ କେନ୍ ପଚରା ହେ? ତମର ବୁଆକେ ମାର ଗୁଲି, ପ୍ୟାର କର୍ମା ଖୁଲା ଖୁଲି। ଚାଲ ଭାଗି ଯିମା, ଏ ପ୍ରିୟମ୍ବଦା, ଚାଲ ଭାଗି ଯିମା। କେତେ ଦିନ ଲୁକି ଲୁକି ଭଲ ପାଉଥିବା, ଦୂରେ ରହି କରି କାଜେ ତଡ଼ପି ମରୁଥିବା। କେତେ ଦିନ ଲୁକି ଲୁକି ଭଲ ପାଉଥିବା, ଦୂରେ ରହି କରି କାଜେ ତଡ଼ପି ମରୁଥିବା। ଚାଲ, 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 ଚାଲ ଭାଗି ଯିମା, ଏ ପ୍ରିୟମ୍ବଦା, ଚାଲ ଭାଗି ଯିମା। ଚାଲ ଭାଗି ଯିମା, ଏ ପ୍ରିୟମ୍ବଦା, ଚାଲ ଭାଗି ଯିମା। ଲଗାଲୁ କାଏଁ ତୁଇ ମୋହନି, ହେଉଛେ ମୁଇଁ ଘାଟି ସାନି। ସମ୍ ସମ୍ ଅଛି ନା ଜାନି, ପ୍ୟାର କରମି ତୋତେ ରାନୀ। ଲଗାଲୁ କାଏଁ ତୁଇ ମୋହନି, ହେଉଛେ ମୁଇଁ ଘାଟି ସାନି। ସମ୍ ସମ୍ ଅଛି ନା ଜାନି, ପ୍ୟାର କରମି ତୋତେ ରାନୀ। କେତେ ଦିନ ତୋର ବୁଆକେ ଆମେ ଡରୁଥିବା, ଦୂରେ ଦୂରେ ତଡ଼ପି ମରି କାଏଁ ଭଲ ପାଉ। କେତେ କେତେ ଦିନ ତୋର ବୁଆକେ ଆମେ ଡରୁଥିମା, ଧୀରେ ଧୀରେ ତଡ଼ପି ତଡ଼ପି କାଏଁ ଭଲ ପାଏମା। ଚାଲ ଭାଗି ଯିମା, ଚାଲ ଭାଗି ଯିମା, ଏ ପ୍ରିୟମ୍ବଦା ଚାଲ ଭାଗି ଯିମା, ଏ ଚାଲ ଭାଗି ଯିମା, ଏ ପ୍ରିୟମ୍ବଦା ଚାଲ ଭାଗି ଯିମା। ତୁଇ କେନ୍ ରେ ବେଟା? ମୋର୍ ଟୁକିଲକେ ଚାଲ୍ ଭାଗି ଯିମା, ଚାଲ୍ ଭାଗି ଯିମା ବଲିକରି କହୁଛୁ ଯେ? ହେଁ? ତୁଇ କେନ୍ ମୋର୍ ଟୁକିଲକେ ଚାଲ୍ ଭାଗି ଯିମା ବଲୁଛୁ? ମୁଇଁ କେନ୍ ଯେ ତୁଇ ନାଇଁ ଜାନୁ। କେନ୍ ଏ? ହେଁ? କେନ୍ ନାଇଁ ଜାନବେ? ଏ ମୁଇଁ ଗୁରୁବାଲା ଏ। ଗୁରୁବାଲା? ହଁ। ଠିକ୍ କଲ ଆଜ୍ଞା, ଠିକ୍ କଲ। ପିଲା ଉଠାଲା ବେଲେ ଉଠାଲୁ ଆର୍ ତୋର ବୁଆ ଭରବା। ଭରମୁ, ଭରମୁ ଆଜ୍ଞା, ନେ ଭରଲେ କେନ୍ତା ହେବା? ପିଲା ଉଠାଲା ବେଲେ ଉଠାଲୁ ଆର୍ ତୋର ବୁଆ ଭରବା। ନାଇଁ, ନାଇଁ, ଉଠିଛୁ ମାନେ ତ ଭରବାର ପଡ଼ବା ଆଜ୍ଞା। ହଁ, ବୁଝଲୁ? ନାଇଁ, ନାଇଁ, ଠିକ୍ କଥା କହୁଛ ତମେ। ହଏ, ପିଲା ଉଠାଲୁ ଆରୁ ଇ ବାହାଲ ଜମି ଖେତ୍ ପଡ଼ିଆକେ ପଲେଇ ଆସୁଛୁ ଯେ ମୋକେ କେନେ କହେଲା ଜାନସୁ? କେନେ କହେଲା? ଇ ନାକ ମାମୁ କହେଲା। ଏ ବେଟା ମାନେ ତାକର୍ ଖେତ୍କେ ଯାଇଛନ୍ ବଏଲା କେ। ମହୁଲ ବେଟି ଆସିଥିଲୁ, ମହୁଲ। ପଏସା ତୋର ବୁଆ ଭରବା, ଗ୍ରୁପ ଉଠାଲୁ ପିଲା ଆରୁ ଦେଖଲୁ। ଦେମୁ, ଦେମୁ ଯେ ତୁଇ ଗ୍ରୁପ ବାଲା କାଏଁ ବାବୁ? ହଁ, ଏ ରେ ବୁଆ, ମୁଇଁ ଗ୍ରୁପ ବାଲା ଏ। ତୋର କଥା ତ କନେ ଜାନଲା ଜାନଲା ଭଲିଆ, ଚିହ୍ନଲା ଚିହ୍ନଲା ଭଲିଆ ଲାଗୁଛେ। ଜାନବା ଜାନବା ବାର ଲାଗବା ନା ରେ ବାବୁ। ଯେତେବେଲେ ତୁଇ ଦେଖନୁ ଲୁଇ ଲାଠି ହେଲୁ, ଜୁହାର କରୁଛେ ଆଜ୍ଞା। ମୋକେ 60,000 ଟଙ୍କା ଗୁଟେ କରିଦିଅ ଆଜ୍ଞା। ମୁଇଁ ଗ୍ରୁପ ଉଠାମି ବଏଲୁ, ପିଲା ଉଠାଲେ ବେଲେ ଉଠାଲୁ ଆର୍ ତୋର ବୁଆ ଭରବା। ବାବୁ, ତୁଇ ସେ ଆମର୍ ଗାଁର୍ ହତଲୁର୍ ପିଲା ନାଇଁ ସେ ତ? ତୋର ଆବାଜ ଏନ୍ତା ଖନେ ଖନେ ମକେ ଲାଗୁଛେ। ଭେଲ୍ ମୋର୍ ଟୁକିଲ୍ ଲାଗି ଗ୍ରୁପ ବାଲା ହିଁ କରି ଆସିଛୁ। ଏ ବୁଆ, ମୁଇଁ ହୁତଲୁ ପୁତଲୁ କାକେ ନାଇଁ ଜାନେ ବୁଆ। ତୁଇ ସତ୍ କଥା କହ। ତୁଇ ହତଲୁର୍ ପିଲା ନାଇଁ ସେ କେଁ? ନାଇଁ ସେ ରେ ବୁଆ। ନାଇଁ, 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 ତୁଇ କହ। ପିଲା ମୋର୍ ଟୁକେଲ୍ କେ ଫସାବାର୍ ଲାଗତି ଆସିଛୁ। ନାଇଁ ରେ ବୁଆ। ଦେଖ, ସତ୍ କଥା କହ। ପିଲା ଟଇଆ ଢେର୍ ଢେର୍ ପିଟବି ନାଇଁ ହେଲେ। ଏ ବା, ବା ଗୋ, ହେ ପିଲାକେ ଛାଡ଼ି ଦେ ଦେଖ ବା, ଆରୁ ନାଇଁ ପିଟ୍ ନା। ପିଲା, ତୁଇ ସତ୍ କଥା କହ, ତୁଇ ହତଲୁର୍ ପିଲା ନାଇଁ ସେ କେଁ? ନାଇଁ ସେ ରେ ବୁଆ, ମୁଇଁ ହୁତଲୁର୍ ପିଲା। ତୁଇ ହତଲୁର୍ ପିଲା ଏ। ତୋର୍ କଥା ଜଣା ପଡୁଛେ ରେ। ଦେଖ, ନାଇଲେ ଆର୍ ବଜାବି। ଓଏ ଆଜ୍ଞା, ମୋକେ କ୍ଷମା କରିଦିଅନ୍ ଆଜ୍ଞା। ମୋର୍ ଭୁଲ୍ ହେଇଗଲା ଆଜ୍ଞା। ମୋର୍ ପୁରା ପୁରି ଭୁଲ୍ ହେଇଗଲା ଆଜ୍ଞା। ଆର୍ ଦିନେ ଏନ୍ତା କାମ ନାଇଁ କରବୁ। ରେ ବାବୁ। ହଁ। ଥରେ ଦିନେ ମେଜି ଗୁଟେ ଘିଚି ଆନିଛୁ ତୁ, ମୁଇଁ ନାଇଁ ଜାନବାର୍। ହଏ, ହଏ, ଜାନିଛ। ବିହା ଘର ଆସିଥିଲି। ହଏ, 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 ହଏ। ଆରେ ଏବେ ମୋର୍ ଟୁକିଲ କେ ସନା ଘଟା କରୁଛୁ। ହଏ ଆଜ୍ଞା। ମକେ ଛାଡ଼ି ଦିଅନ ଆଜ୍ଞା। ପ୍ରିୟମ୍ବଦା। ଆଗୋ ଏ ବା, ହେ ପିଲାକେ ଛାଡ଼ି ଦେନେ ଗୋ। ହଏ। ତୁଇ ସେ ପିଲା ଲାଗତି ଯିବୁ କାରେ ନାନୀ? ହଏ, ହଏ। କାଏଁ ଯେ ଏନ୍ତି ବୋଲୁଛୁ? ଏ ଗୋଟେ ଆନିଛେ, ତୁଇ ନାଇଁ ଜାନବାର୍। ହଏ। ହେନ୍ତି ଘିଚି ଆନିଛେ, ତୋକେ ଆର୍ ଘିଚି ନେବି ବୋଲୁଛେ। ହଏ। ହେଁ? ଆଜ୍ଞା, ମକେ ଛାଡ଼ି ଦିଅନ ଆଜ୍ଞା। ବିଦ୍ୟାର ଏନ୍ତି ବୋଲାର କେବେ ନି କରେ। ଏ ଫୁଟିଯିବା ଆଜ୍ଞା, କେବେ ନି କରେ। ହଁ, ଚାଲ ପଲା।